ହେ ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ସୁମିରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ସମ୍ବଲପୁରୀ ଭାଇ ଭଉଣୀ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର ଆଡ଼ୁ ଜୁହାର। ଦେଖି ପାରୁଥିବ ଆଜି ମୁଇଁ କାଣା ରାନ୍ଧମି ଯେ ସୋୟାବଡ଼ି ଆଉ ପନିରର ଗୁଟେ ମସ୍ତ ପୁରା ତରକାରୀଟେ କରମି ଗାଏ। ଇଟା ଦେଖ, ମୁଇଁ ଇଟା ସୋୟାବିନ୍ ବଡ଼ି ନଉଛେଁ, ମିଲ୍ ମେକର୍ ଯେ ଯେନ୍ ଯେନ୍ଟା କହେସନ୍, ଇଟା ମୁଇଁ କଞ୍ଚା ପାଏନ୍ ଦଉଛେଁ, ହେଲା। ଆଉ ଇଆଡ଼େ ରଖିଛେଁ ମୁଇଁ ଇଟା ପନିର। ପନିରକେ ମୁଇଁ ସିଆଡ଼େ କାଟିଦେଲି, ମସ୍ତ ପିସେସ୍‌ରେ କାଟିଦେମା ସିଆଡ଼େ ପନିରକେ। ଇଆଡ଼େ ଇଟାକେ ମୁଇଁ ବୁତରେଇ ଦେଇଥିଲି ପୁରା। ଯଦି ତୁମେ ଯଦି ଗରମ ପାଏନ୍ ଥି ବୁତରାବ ମିଲ୍ ମେକର୍‌କେ ବେଲେ 2ରୁ 3 ମିନିଟ୍ ତ ଗରମ ପାଏନ୍ ବୁତରେଇ ଦେବ। ଯଦି ମୋର୍ ଲେଖେ ଯଦି ନର୍ମାଲ୍ ପାଏନ୍ ଯଦି ବୁତରଉଛ ବେଲେ ମ୍ୟାକ୍ସିମମ୍ 10ରୁ 15 ମିନିଟ୍, ହେଲା। 15-20 ମିନିଟ୍‌ରେ ମିଲ୍ ମେକର୍ ଯଦି ଭଲ୍‌ଟା ଥିବା ବେଲେ ପୁରା ମସ୍ତ ପୁରା ମାନେ ଏନ୍ତା ବୁତରି ଯିବା। ତାପରେ କାଁ କରବ, ମୋର୍ ଲେଖେ ଏନ୍ତା ପୁରା ଧୁଇ ଧୁଇ କରି ଚିପି ଚିପି କରି ପୁରା ରଖିଦେବ, ହେଲା। ତାପରେ ପନିରକେ ଆମେ କେନ୍ତା କାଟିଛେଁ ଦେଖି ପାରୁଥିବ ଗାଇସ୍। ତ ପନିରକେ ପୁରା ଏନ୍ତା ମସ୍ତ କରି କାଟିଦେବ। ପନିର କାଟି ସାରିଲା ପରେ ଇଆଡ଼େ ମୁଇଁ ନେଇଗଲି କଢ଼େଇ। କଢ଼େଇରେ ଇଟା ମୁଇଁ 1 ଚାମଚ ତେଲ୍ ନେଇଛେଁ। ସେହି ତେଲ୍‌ରେ କାଁ କରମି, ସେ ପନିରକେ ଯେନ୍ ରଖିଥିଲି ଯେନ୍, ସେ ପନିରକେ ଏନ୍ତା ମସ୍ତ ପୁରା ସମାନ ପିସ୍‌ରେ କାଟବ ବେଲେ କାଣା ହେବା, ପନିରଟା ଦେଖବାର୍ ଲାଗି ସୁନ୍ଦର ଦିଶବା। ତ ପନିରକେ ବି କାଁ କର୍ମା, ତେଲ୍ ଥି ହାଲକା ପୁରା ଗୋଲ୍ଡେନ୍, ଟିକେ ଟିକେ ଗୋଲ୍ଡେନ୍ ବ୍ରାଉନ୍ କରିଦେମି ମୁଇଁ, ହାଲକା ପୁରା କରି। ଦେଖି ପାରୁଥିବ, ମୁଇଁ ତମକୁ ଦେଖଉଛେଁ, ଦେଖବ ଆଉ ରାନ୍ଧବ ସମସ୍ତେ, ପ୍ଲିଜ୍ ଟ୍ରାଏ କରବ। ମିଲ୍ ମେକର୍ ମାନେ ସୋୟାବଡ଼ି ଆଉ ପନିରର ଏଇ ଗୋଟେ ମସ୍ତ, କମ୍ ବେଶୀ କିଛି ମସଲା ନାଇଁ ଦିଏଁ, ଦେଖି ପାରୁଥିବ, ମୁଇଁ କିଛି ମସଲା ନାଇଁ ଦିଏଁ, ମସଲା ଦେମି, ବାକି ନା ମୁଇଁ ବେଶୀ କାଜୁ ଦେମି, ନା ଏଥି ମୁଇଁ ମାନେ ସେ ପୁସ୍ତକ ଫୁସ୍ତକ ମୁଇଁ ଏନ୍ତା କିଛି ଦିଏନି, ନର୍ମାଲ୍ ଖାଲି ଗୁରସ୍‌ରେ ଖାଲି ଆଜକା ମୁଇଁ ଏଇଟା ବନାମି। ତ ଦେଖ, ମୋର୍ ପୁରା ହାଲକା ଫୁଲକା ଟିକେ ଟିକେ ପନିରଟା ଲାଲ୍ ଲାଲ୍ ହେଇଗଲାନ, ଏତ୍କିରି ହିଁ କରବାର୍ ଅଛି, ବେଶୀ କରବାର୍ ନାଇଁନ। ତାପରେ ଏଇଟା ଗୋଟେ ପ୍ଲେଟ୍ ମୁଇଁ ଏଇଟା ଓହ୍ଲେଇ ଦେଲି। ଦେଖ, ମସ୍ତ ପୁରା ହେଇଗଲା। ବି କାଁ କରମି, ହାଲକା ଟିକେ ବାକି ପାନିଟା ମୁଇଁ ଦେଇ ଦଉଛେଁ। ଗରମ ପାନି ଟିକେ ଯଦି ହାଲକା ଥିବା ବେଲେ, ହାଲକା ଟିକେ ବି ଗରମ ପାନି ଥିବା, ଗୁନଗୁନା ପାନି, ସେଥିରେ ତୁମେ ଆଡ଼୍ କରିଦେବ ପନିରରେ। ଇଆଡ଼େ ମିଲ୍ ମେକର୍‌କେ ଦୁଇ ଥର ତିନି ଥର ପୁରା ଚିପି ଚିପି କରି ଏଇଟା ମୁଇଁ ଧୁଇଥିଲି, ପୁରା ଦେଖିବ ପାନି ବିଲକୁଲ ନାଇଁ ଥାଇ। ଏବେ କାଁ କରମା, ମିଲ୍ ମେକର୍‌କେ ବି ହେନ୍ତା ପୁରା ମାନେ ସୋୟାବିନ୍ ବଡ଼ି ଯେ ଯେନ୍ଟା କହେସ ଗାଇସ୍, ତ ପୁରା ଏନ୍ତା ଭଲ୍ ଏନ୍ତା ଚିପ ଯେନ୍ତା କି ପାନି ପୁରା ମରିଯିବା, ହେଲା। ଇଆଡ଼େ ମୁଇଁ ରଖିଛେଁ ତିନିଟା ପିଆଜ୍। ଇଆଡ଼େ ମୋର୍ ମିଲ୍ ମେକର୍ ଭାଜି ହେଇଗଲାନ ତେଲ୍, ଦେଖି ପାରୁଥିବ, ପୁରା ଲାଲ୍ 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 ଲାଲ୍, ପୁରା ଲାଲ୍ କରିଦେବାର୍ ଲାଗି ଚେଷ୍ଟା କରବ ମିଲ୍ ମେକର୍‌ଟା ବେଲେ ଟେଷ୍ଟି ଲାଗ୍ସି, ହେଲା। ଦେଖ, ଟିକେ ଲାଇଟ୍ ମାରି ଦେସି ମୋର୍ ମୋବାଇଲର ଲାଇଟ୍‌ଟା। ମିଲ୍ ମେକର୍ ମୋର୍ ପୁରା ଲାଲ୍ ହେଇଗଲା, ମତଲବ ସୋୟାବିନ୍ ବଡ଼ି ଲାଲ୍ ହେଇଗଲା। ଏବେ କାଁ କର୍ମା, ଏଟାକେ ବି ଅଲଗେଇ ଦେମା। ତ ପୁରା ଲାଲ୍ ହେବାର୍ ତକ୍ ଭାଜବ, ହେଲା। ସିଆଡ଼େ ମୁଇଁ ପିଆଜ୍ ନେଇଥିଲି ତିନିଟା, ଦେଖି ପାରୁଥିବ, ତିନିଟା ପିଆଜ୍ ସିଆଡ଼େ ଫିର୍ ମୁଇଁ କଟାକୁଟି କରିଦେମି। ତ ମୋର୍ ମିଲ୍ ମେକର୍ ପୁରା ଭାଜି ହେଇଗଲାନ। ସମସ୍ତେ ପ୍ଲିଜ୍ ଟ୍ରାଏ କରବ ଗାଇସ୍, ଦେଖବ ଶିକାର ତୁନ୍ ପୁରା ଲେଖା ଲାଗ୍ସି, ମାନେ ପନିର ଗୁଟେ ଅଲଗା ଟେଷ୍ଟ ଲାଗ୍ବା, କିନ୍ତୁ ମିଲ୍ ମେକର୍ ପୁରା ଶିକାର ଲେଖା ଲାଗିଯାଏସି, ହେଲା। ଓହୋ, ମତେ ତ ଏନ୍ତେ ଖାଇତେ ବାଲି ମଲିଗଲାନ ପୁରା। ସିଆଡ଼େ ମୁଇଁ ପିଆଜ୍ କାଟି ସାରିଦେଲି। ସେଇଥିନ ମୁଇଁ ଆଉ 2 ଚାମଚ ଏଟା ତେଲ୍ ଦେଇଥିଲି, ହାଲକା ଟିକେ ବାକି ଜିରା ଏଟା ମୁଇଁ ପକାଲି, ପୁରା ଚୁଟକି ଭର୍ ଜିରା, ହେଲା। ସୁରସୁର ଜାଗାରେ ମୁଇଁ ଜିରା ପକେଇଛେଁ ଏଥି, ହାଲକା ଟିକେ ବାକି ଜିରା ନେଇଯିବ ତମେ। ଦେଖିପାରୁଥିବ, ଜିରା ସିଆଡ଼େ ହେଇଗଲାନ। ଏବେ କାଁ କର୍ମା, ଏଥି କଞ୍ଚା ମିର୍ଚା ଦୁଇ ତିନିଟା ବାଗିର୍ ପକେଇଦେମା। ତାପରେ ସେ ଯେନ୍ ପିଆଜ୍ ଯେନ୍ କଟା ଯେନ୍ ହେଇଥିଲା, ତିନିଟା ପିଆଜ୍ ଦେଖିପାରୁଥିବ, ମିଡ଼ିୟମ୍ ସାଇଜ୍‌ର ପିଆଜ୍ ଥିଲା। ଯଦି ତୁମେ ଯଦି ଜହ ଯଦି ପନିର୍ ରାନ୍ଧୁଛ ବେଲେ ଟିକେ ପିଆଜଟା ଟିକେ ଅଧିକ ମାତ୍ରାରେ ଦେବ, କାଏଁ ଯେ ବେଲେ ପିଆଜଟା ଟେଷ୍ଟଟା ବଢ଼େଇ ଦେସି ଇ ମାନେ ଇ ପନିରଟା, ହେଲା। ତ ଦେଖ, ପିଆଜଟା ପୁରା ଦେଇଦେଲି, ପିଆଜ୍ ଭାଜି ହେଇଗଲାନ। ଇଆଡ଼େ ମୁଇଁ ରଖିଛେଁ ଦୁଇଟା ଟମାଟୋ। ତ ଟମାଟୋ ବି ମସ୍ତ ଲାଲ୍ ଲାଲ୍ ଟମାଟୋ ଦୁଇଟା ରଖିଛେଁ, ତୁମେ ମାନେ ଜହ ଥିଲେ ସେଇ ଅନୁସାରେ ଟମାଟୋ ବଢ଼େଇ ପାର। ତ ଦୁଇଟା ଟମାଟୋ ହେଟା ରଖିଥିଲି। ପିଆଜ୍ ମୋର୍ ପୁରା ଗୋଲ୍ଡେନ୍ ବ୍ରାଉନ୍ ହେଇ ଆସ୍ଲାନ, ହାଲକା ଫୁଲକା, ପୁରା ପୁରି ଲାଲ୍, ପୁରା ଖଇରିଆ, ପୁରା ପୁଡ଼ା ଲାଲ୍ କରବାର୍ ଦରକାର୍ ନିନ। ହାଲକା ଫୁଲକା ଟିକେ ଟିକେ ଯଦି ପିଆଜ୍ ଲାଲ୍ ହେଇଗଲେ ଟିକେ କାଁ କର୍ମା, ଟମାଟୋ କାଟିକି ସେଥି ଫେର୍ ଦେଇଦେମା। ଦେଖ ଗାଇସ୍, ସମସ୍ତେ ପ୍ଲିଜ୍ ମୋର୍ ଲେଖେ ଟ୍ରାଏ କରବ ଆଉ ଖାଏବ, ନିଜେ ଖାଏବ, ଘରର୍ ଲୁକ୍କୁ ବି ଖୁଆବ, ଆଖର୍ ପାଖର୍ ଲୋକମାନଙ୍କୁ ବି ଦେବ, ଆଉ ସମସ୍ତଙ୍କ ଢେର୍ ସାରା ଆଶୀର୍ବାଦ ନେବ। ବା ବା, ମୋର୍ ପିଆଜ୍ କେତେବେଲେ ଲାଲ୍ ହେବା ରେ, କେତେବେଲେ ଲାଲ୍ ହେବା? ହେ, ଦେଖିପାରୁଥିବ ଗାଇସ୍, ମସ୍ତ ପୁରା ପିଆଜ୍ ଲାଲ୍ ହେଇଗଲା। ଏବେ କାଁ କର୍ମା, ଟମାଟୋ ଏଥି ଦେଇଦେମା। ଟମାଟୋ ପୁରା ମେଲ୍ଟ ହେବାର୍ ତକ୍ ଭାଜ୍ମା। ତାପରେ ଆଉ କାଁଟା, ମୁଇଁ ଏଥି ନା ଜିରା ବାଟିଛେଁ ନା କାଣା ବାଟିଛେଁ ଗାଇସ୍, ଏଥି ମୁଇଁ କିଛି ନାଇଁ ବାଟି, ନର୍ମାଲ୍ ରାନ୍ଧୁଛେଁ ପୁରା, ହେଲା। ନର୍ମାଲ୍ ପନିର୍ ଇ ଟେଷ୍ଟି ଏନ୍ତା ଲାଗ୍ସି, ତୁମେ ବଡ଼୍ ବଡ଼୍ ହୋଟେଲ୍ ଢାବାର ଟେଷ୍ଟ ନାଇଁ ପାରେ, ହେଲା, ହେତ୍କି ବଢ଼ିଆ ଲାଗ୍ସି। ଏଟା ସ୍ୱାଦ୍ ଅନୁସାରେ ମୁଇଁ ନୁନ୍ ଦେଲି, ହେଲା। ତାପରେ ଯିବା ଏଥି ଟିକେ ବାଗିର୍ ହଲ୍ଦି, ହଲ୍ଦି ଯିବା ଟିକେ ବାଗିର୍। ହଲ୍ଦି ଦେଇ ସାରିଲା ପରେ ଫେର୍ ତାକେ ଟିକେ ଭାଜି ଦେମା ମସ୍ତ କରି ପୁରା। ସମସ୍ତେ ପ୍ଲିଜ୍ ଟ୍ରାଏ କରବ, 10-15 ମିନିଟ୍‌ରେ ରେଡ଼ି ହେଇଯାଏସି ଆଉ ଟେଷ୍ଟ ପୁରା ଲାଜବାବ। ଇଟା ଗଲା ହାଲକା ଟିକେ ବାଗିର୍ କଶ୍ମୀରୀ ଲାଲ୍ ମିର୍ଚ ପାଉଡର। ତୁମର୍ ପାଖେ ଯେନ୍ ମିର୍ଚା ପାଉଡର ଥିବା, ତୁମେ ସେଟା ଦେଇଦେବ। ତ ମିର୍ଚା ପାଉଡର ହାଲକା ମୁଇଁ ଟିକେ ଏଥି ପକେଇଦେଲି। ମତେ ତ କଲର୍ ଗୁଣ୍ଡ ଭଲ୍ ଲାଗେ ନା, ମୁଇଁ କଲର୍ କେବେ ଦିଏ ନାଇଁ, ତ ମୁଇଁ ମିର୍ଚା ପାଉଡର ହିଁ ଦେସି। ତ ମିର୍ଚା ପାଉଡର ଗଲା, ହଲ୍ଦି ଗଲା, ଟମାଟୋ ଗଲା, ପିଆଜ୍ ଗଲା, ସବୁ ଗଲା। ଏବେ ଇଟା ମୁଇଁ ଦେଇଦେମି ଇଟା ଭାରତର, ତୁମର୍ ପାଖେ ଯେନ୍ ବି ପାଉଡର ଥିବା, ତୁମେ ସେଟା ଦେବ। ଏଛେନ୍ କାଏଁ ଏଥି ମୋର୍ ଫ୍ରେଣ୍ଡ ଥିଲା ଏଟା ଫିସ୍ ମସଲା, ତ ମୁଇଁ ଏଥି ଫିସ୍ ମସଲା ପକେଇ ଦଉଛେଁ। ଆଉ ପନିର୍ ମସଲା ବି ହାଲକା ଟିକେ ବାକି ତୁମେ ଦେବାର୍ ଲାଗି ଭୁଲବନି, ଏଥି ପନିର୍ ମସଲା ବି ଟିକେ ଦେଇଦେବ, ହେଲା। ପନିର୍ ମସଲା ଯଦି ଥିବା ବେଲେ, ନାହେଲେ ତୁମର୍ ପାଖେ ଯଦି କରି ପାଉଡର ଅଛେ, ମିଟ୍ ମସଲା ଅଛେ, ତୁମର୍ ଘରଠାନେ ଜିରା ପାଉଡର ଅଛେ ବେଲେ ବି ତୁମେ ଏଥି ଆଡ଼୍ କରି ପାର। ଇଟା ଦେଖ, ସୋୟାବିନ୍ ବଡ଼ି ପାଉଡର ଏଇଟା ହେଲା, ମାନେ ସୋୟା ପାଉଡର ଏଇଟା। ତ ତ ସୋୟା ବଡ଼ି ଯେହେତୁ ଅଛେ, ଏଥି ମୁଇଁ ସୋୟା ବଡ଼ି, ଆଉ ସୋୟା ବଡ଼ିର ପାଉଡ଼ର ଭାତର ଏତ୍କି ବଢ଼ିଆ ଟେଷ୍ଟ ଲାଗ୍ସି, ମୁଇଁ କାଁ କହେମି ଗାଇସ୍। ତ ସୋୟା ବଡ଼ିର ପାଉଡ଼ର ଏଟା ମୁଇଁ ପକେଇଦେଲି। ଦେଖିପାରୁଥିବ କେନ୍ତା ମସ୍ତ ପୁରା ମୋର୍ ମସଲାଟା, ମାନେ ମସଲା ମୁଇଁ ବାଟି ନାଇଁ ହେଲା, ଲେକିନ୍ ହାଲକା ହାଲକା ଟିକେ ଟିକେ ପକଉଛେଁ। ଦେଖ ମୋର୍ ମସଲା, ମୋର୍ ଟମାଟୋ କେନ୍ତା ଦିସ୍ଲାନ, କେତେ ସୁନ୍ଦର ମୋର୍ ମସଲା ଦେଖିପାରୁଥିବ ଗାଇସ୍। ଭାବୁଥିବ ଦେଖିକରି ଏଡ଼ିଟିଂ ଫେଡ଼ିଟିଂ କରାହେଇଛେ, ମୋରଟା ସବୁ ଅରିଜିନାଲ୍ ରହିସି ଭିଡ଼ିଓ, ମୁଇଁ କେନ୍ସିରେ ବି ହେନ୍ତା କିଛି ଏଡ଼ିଟିଂ ଫେଡ଼ିଟିଂ କରେନି, ମୁଇଁ ଡାଇରେକ୍ଟ ହେନ୍ତା ଛାଡ଼ିଦେସି ହେଲା। ତ ଏବେ ଇଥି ହାଲକା ଟିକେ ବାଗିର୍ ପାନି ଦେଇଦେମା, ମସଲାଟା ପୁରା ମାନେ ସିଝିଯିବା ମସ୍ତ କରି ପୁରା। ସେ ଟମାଟୋ ଯଦି ଟିକେ ଅଛି, ଯଦି କେନା ଯଦି ଦଶି ଥିବା ବୋଲେ ସେଟା ବି ସିଝିଯିବା। ତ ଏଟା ଦେଇ ସାଇଡ଼୍ ଦେଲି। ଦେଖିପାରୁଥିବ, ଟିକେ ଏଛେନ୍କା ହାଲକା ଫୁଲକା ଯଦି ଫୁଟିଯିବା ବେଲେ ମସଲା ପୁରା ପୁରା ମସ୍ତ ରେଡ଼ି ହେଇଯିବା। ତାପରେ କାଁ କର୍ମା, ଦେଖିପାରୁଥିବ, ହେ ହେ ଯେନ୍ ସେଣ୍ଟଟି ହଉଛେ, ଓହୋ ହୋ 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 ହୋ। ସେ ଯେନ୍ ପନିର୍ ଯେନ୍ ଥିଲା, ସେ ପନିର୍କେ ଦେଇଦେଲି। ହାଲକା ଟିକେ ବାଗି ସେ ପାଏନ୍କେ ପକେଇଦେଲି, ପାଏନ୍ ସହିତ ମୁଇଁ ସେ ପନିର୍କେ ଦେଇଦେଲି ହେଲା। ଆଉ ସେ ମିଲ୍ ମେକର୍କେ ବି ସେଇ ସାଙ୍ଗେ ନ ପକେଇଦେଲି। ଏବେ କାଁ କର୍ମା, ଏଟାକେ ଟିକେ ସେ ଢାଙ୍କନ୍ ଦେଇକରି ଟିକେ ଟିକେ ମାନେ ମସଲାରେ ପୁରା ଲୋ ଫ୍ଲେମ୍ କରି କରି ତାକେ 9ରୁ 10 ମିନିଟ୍ ତକ୍ ପୁରା ମସଲାରେ ହିଁ ଛାଡ଼ିଦେମା ଏଟାକେ। ତାମାନେ ଏଟା ପୁରା ମସ୍ତ ମସଲାଟେ କାଣା ହେବା, ସେ ପନିର୍ର ଭିତରେ ଆଉ ସେ ସୋୟା ବଡ଼ିର ଭିତରେ ପୁରା ପଶିଯିବା। ଏବେ ଏଟା ମୁଇଁ ଖାପିଦେଲି। ଦେଖିପାରୁଥିବ ଗାଇସ୍, ଖୋଲା କରି କେନ୍ତା ଦିସ୍ଲାନ ଯେ ମାନେ ଅଲମୋଷ୍ଟ ପୁରା ରେଡ଼ି ରେଡ଼ି ହେଇ ଆସ୍ଲାନ। ଦେଖିଦେମି ଲେଖା ନାଇଁ ଲାଗୁଛେ ପନିର୍ଟା ଦେଖିକରି। ଲୋକମାନେ ପନିର୍ ରାନ୍ଧିଲେ ମାନେ କାଜୁ, ଇଟା ସେଟା ବାଟି ଅବଶ୍ୟ ସେଟା ବି ଭଲ୍ ଲାଗ୍ସି, କିନ୍ତୁ ଭାଇ ଆମର୍ ମାନଙ୍କର୍ ଘରେ କାଜୁ ତ ହେନ୍ତି ତ ନି ଥାଏ, କେନୁ ଫିର୍ କାଜୁ ଫିର୍ ପାଏମା? କାଜୁ ହେତ୍କି ଲେଖାରେ ଫିର୍ ବାଟିକରି ଦେଇ ବୋଇଲେ କଥା କଲିଆ ଏ। ତ ମୁଇଁ ନର୍ମାଲ୍ ଯେନ୍ ଦେସି, ଆଉ ନର୍ମାଲ୍ ବାଲା ବି କାଜୁର ଟେଷ୍ଟକେ ନାଇଁ ପାରେ, ଏତ୍କି ଟେଷ୍ଟି ଲାଗ୍ସି। ମୁଇଁ ଗ୍ୟାରେଣ୍ଟି ଦଉଛେଁ ଗାଇସ୍, ତୁମେମାନେ ସମସ୍ତେ ପ୍ଲିଜ୍ ଟ୍ରାଏ କରବ, ଟ୍ରାଏ କରି ସାଇଲା ପରେ ଜାନିପାରବ। ଏଟା ଦେଖ, ଏଛେନ୍କା ମୁଇଁ କାଁ କଲି, କିଛି ନାଇଁ, ଜଷ୍ଟ ଖାଲି ଗୁରସ୍ ଥିଲା, ଗୁରସ୍ ରୁକେଇଦେଲି। ଏଟା ମୁଇଁ ଗୁରସ୍ ଇଥି ମୁଇଁ ଦେଇଛେଁ, ଏଇଟା ମୋର୍ 1.5 ଗିନା ପାଖାପାଖି ଗୁରସ୍ ହେଇଯିବା, ମତଲବ୍ ପାଏନ୍ର ବଦଲା ମୁଇଁ ଦଉଛେଁ ଇଥି ଗୁରସ୍। ହେଲା, ପାନି ନାଇଁ ଦେବ ଗାଇସ୍ ଇଥି। ଆଉ ହାଲକା ଫୁଲକା ଟିକେ ତୁମେ ଯଦି ଅଧା ଗିନା ଯଦି ପାଏନ୍ ଦେବ ବୋଲେ ବି ଦେଇପାର। ଏବେ କାଁ କର୍ମା, ଖାପିଦେମା। ଏବେ ଖାପିଦେମି, ଫେର୍ କାଁ ଦେଖେମି 5 ମିନିଟ୍ ଲାଗି। 5 ମିନିଟ୍ ବାଦ୍ ଖୋଲ୍ଲି ଆଉ ରିଜଲ୍ଟ ଦେଖ। କେତେ ବଢ଼ିଆ ଟେଷ୍ଟି, ମାନେ କାଁ କହେମି ଗାଇସ୍। ଦେଖ କେନ୍ତା କଲର୍ ପୁରା ଚେଞ୍ଜ ହେଇଗଲା, କେତେ ସୁନ୍ଦର ଦିଶୁଛେ ଗାଇସ୍, ଦେଖିପାରୁଥିବ। ଆଉ ଯେତ୍କି ସୁନ୍ଦର ଦିଶୁଛେ, ଉଫ୍, ହାଏ, ହେନ୍ତା ଟେଷ୍ଟ ଫିଲ୍ ଲାଗ୍ସି। ତ ପ୍ଲିଜ୍ ସମସ୍ତେ ଟ୍ରାଏ କରବ ଗାଇସ୍, ସମସ୍ତେ please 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 try କରବ ଆଉ ଘରେ ସମସ୍ତେ ଖାଏବ ହେଲା। ଆଙ୍ଗ୍ଠି ଚାବି ଚୁବା କରି ଯଦି ନାଇଁ ଖାଇଦେବ ବୋଲେ କହେବ ରେ ପିଲେ। ଯେନ୍ତା ମୋର୍ ଦେଖିପାରୁଥିବ ଗାଇସ୍, କେତେ ଥର ଖାପିକରି କେତେ ଥର ଖୁଲୁନ ଦେଖିପାରୁଥିବ, ଖାପି ଖାପି କରି କରୁଥିବ ବେଲେ ଯାଇକରି ବଢ଼ିଆ ଏଟା ରେଡ଼ି ହେବା। ଦେଖିପାରୁଥିବ, ତୁମକୁ ଯଦି ପାଏନ୍ ଦେବାର୍ କେ ଇଚ୍ଛା ଲାଗ୍ବା ତ ଦେବ, ନାହେଲେ ତୁମେ ଏନ୍ତେ ବି ତାମାନେ ତାର୍ ଉପରେ ଧନିଆ ପତର୍ ପକେଇକରି ତୁମେ ଖାଇପାର। ଗରମା ଗରମ ରୁଟି ଥି ଖ, ପରଟା ଥି ଖ, ମୁଢ଼ି ଥି ଖ, ଭାତେ ଖ, ଆଉ ବି ଯେନ୍ ଯେନ୍ ଥି ଖାଇବ ଖାଇପାରବ, ଲେକିନ୍ ଟେଷ୍ଟ ବନେଇ ନାଇଁ ପାର। ଲାଜବାବ, ଲାଜବାବ, ଲାଜବାବ। ଉଫ୍, କେନ୍ତା ଦିଶୁଛେ ମୋର୍ ତୁନ୍ ଦେଖିପାରୁଥିବ ଗାଇସ୍। ମୁଇଁ ଇଥି ଫିର୍ ବି ହାଲକା ଟିକେ ଏଇଟା ମୁଇଁ ପାନି ଦେଇଦେଲି ଗାଇସ୍। କାଏଁ ଯେ ବେଲେ ମତେ ଟିକେ ତରି ବାଲା ଦରକାର ଥିଲା, ଆମେ ଯେହେତୁ ଭାତେ ଖାଏମୁ। ତ ଇଥି ମୁଇଁ ହାଲକା ଟିକେ ବାଗିର୍ ପାଏନ୍ ଦେଇଦେଲି। ଏବେ କାଏଁ କର୍ମା, ଏଟାକେ ଏଛେନକା ମାତ୍ର 3 ମିନିଟ୍ କି 2 ମିନିଟ୍ ବାଗିର୍ ଗ୍ୟାସ୍କେ ହାଇ କରିକିରି ମୁଇଁ ଖାପିଦେମି। ତାପରେ ଧନିଆ ପତର୍ ଦେଖୁଥିବ ମୁଇଁ କେତେ କାଟିଛେଁ ଯେ ହେଲା, ଧନିଆ ପତର୍ ତାପରେ ତାର୍ ଉପରେ ପକେଇଦେମା ଏତ୍କି ମସ୍ତ କରି ପୁରା ଗୁଟେ ଧନିଆ ପତର୍ ଦେଇଦେମା ଏଥି। ଅବଶ୍ୟ ମୋର୍ ମୋବାଇଲ୍ର କ୍ୟାମେରା ଟିକେ କେନ୍ତା ହେଇଗଲା ଯେ ଭିଡ଼ିଓର ମାନେ ଟିକେ ଏନ୍ତା କଲର୍ଟା ସେନ୍ତା ହେଇଯାଇଛେ, କଲର୍ ଫେଡ୍ ଲେଖେ ଦିଶୁଥିବା, ନାହେଲେ ତୁନ୍ଟା ଏନ୍ତା ନାଇଁ ଗାଇସ୍, ପୁରା ମସ୍ତ ଲାଲ୍ ହେଇଛେ ମୋର୍ ତୁନ୍ ହେଲା। ଦେଖିଥିବ ଷ୍ଟାର୍ଟିଂରୁ କେନ୍ତା ଦିଶୁଥିଲା ଯେ। ତ ଧନିଆ ପତର୍ ଦେଇ ସାରିଲା ପରେ ଏନ୍ତା ଟିକେ ଘାଣ୍ଟି ଦେମା ମସ୍ତ କିନା। ତାପରେ କାଏଁ କର୍ମା, ଏଟାକେ ଉତରେଇ ଦେମା। ତାପରେ ଗରମା ଗରମ ଏତ୍କେ ପରସିମା, ଆଉ କାଣା। ମୋର୍ ତୁନ୍ ପୁରା ରେଡ଼ି, ଦେଖିପାରୁଥିବ ଫାଇନାଲ୍ ଲୁକ୍। ହାଏ ହାଏ, ତ ଠିକ୍ ଅଛେ ଗାଇସ୍, ବାଏ ବାଏ, ଭଲସେ ରୁହ, ଖୁସିରେ ରୁହ, ଆପଣ